ତମେ କିଏ? ଅଞ୍ଜଲିର ଦିଦି ସପନା। କାଁ କହେଲ, ଚେପନା? ସପନା। ସପନା ପରି। ଆଚ୍ଛା, ତମେ ସେ ସାମାନ ଫିରେଇ କାଜେ ଆଇଛ? ହଁ। ଦିଅ ତିନ, ଦିଅ। ଆରେ ଧର ତମର ଉନ୍ନି। ଧର, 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 ଧର। ବାବୁ, ଇଟା ଧର। ଇ କଲର ଏ ତ? ଦିଅ। ଆରେ ଲିପଷ୍ଟିକ। ଭର, ଇଥି ଗୁଟେ ଗୁଟେ କରି ଭର, ଭଞ୍ଜା, ଛାଡ଼ ତ। ହଁ। ଏକ। ଆରେ ଚଷମା। ଦୁଇ। ହଁ। ଦୁଇ। ଦୁଇ। ପନସ ପାଉଡର। ତିନ୍। ଧର। ତିନ୍। ଇଟା ସେ କଜଲ। ଚାର୍। ସବକୁ ଦିଅ, ସବକୁ ଦିଅ। 100 ଟଙ୍କା ଦେଇଥିଲ। ହଁ, ପାଞ୍ଚ। ତୁଇ ପଇସା ବି ଦଉଥିଲୁ? 500 ଏ। 500 ଏ? ଆଚ୍ଛା, ହଁ, ଦିଅ, ଦିଅ, ଯାହା ବି ଅଛେ ଦିଅ। ଏଟା ସେ ବର୍ଥଡେ ଥି ଗିଫ୍ଟ ଦେଇଥିଲ ଯେ। ଛଅ। ବୁଆ ଗୋ, ଦେଖୁଛୁ, ସୁନା ରୂପା ନୁ ଦେଇଛେ ରେ ପିଲା। ହଁ। ଏ ପର୍ସଟା ଭି ଏ। ଧର। ବୋଲେ ହେଟା ଗୁଟା ରଙ୍ଗେ ଆଗେ ନୁ ଥରେ ଥି ଦେଇଦେତ କିନି। ଦେଖେ ଦେଖେ ଦଉଥିଲି। ଏଟା ଯେ କେ ଦେବା? ଇଟା ଭି ଏ। ହଁ। ଇଟା ଫେର୍? ଓ, ମୋବାଇଲ ଦୁକାନ ଘିନି ଦେଇଥିଲା। ବାପ ରେ। ଗୁଟେ ଜିନିଷ ଅଛେ ତେ। ଆଚ୍ଛା, ସବୁ ଦେଲ ତ? ହଁ। ସବୁ ତୋର ପାଇଲୁ? ନାଇଁ ତ, ଏଇ ଘଣ୍ଟା ଗୁଟେ ଅଛେ ତେ। ଏ, ହଁ। ଘଣ୍ଟା, ଘଣ୍ଟା କାହାର? ହଁ। ହଁ, ହଁ, ଭୁଲି ଯାଉଥିଲି, ଇଟା ଭି ଏ। ନି ଭୁଲ, ଦିଅ। ତା କେନ୍ତା ହେବା? ହାତେ ପିନ୍ଧିଛ ଘଣ୍ଟା, କିନ୍ତୁ ଟାଇମ୍ ଥି ଆସି ନି ପାରବା। ଟାଇମ୍ ସେଟ୍ ନି ନ ଯେ। ଟାଇମ୍ ସେଟ୍ ନି ନ। ଏଖେନ୍ ସବୁ ସେଟ୍ ହେବା ଯେ। ଆଚ୍ଛା, ସବୁ ତମର ହେଇଗଲା ତ ଦିଆ ନିଆ? ହଁ। ଦେଖ ବାବୁ, ସବୁ ପାଇଲୁ? ହଁ। କେନ୍ସିଟା ଯଦି ଦେଖ ନି ଦେଇ ବେଲେ କହ। ଏଖେନ୍ କହିଥା। ସବୁ ଦେଇଛ ତ? ଆଚ୍ଛା, ଟିକେ ବାବୁ ମାନେ ଟିକେ ତୋରା ଆଡ଼େ ଯ ତ। ହଁ। ଶୁନ ତ, ତୁଇ କେତେ ବରଷ ଭଲ ପାଇଥିଲୁ ଇଠି ଦେଖ। କେତେ ବରଷ ଭଲ ପାଇଥିଲୁ? 5। 5। 5 ବରଷ ଥି ତମର କଥାବାର୍ତ୍ତା, ପର୍ସନାଲ ଭେଟଘାଟ କିଛି ନି ହେଇ? ହେଇଥିଲା। ହେଇଥିଲା? ଠିକ୍। ଏଖେନ୍ ମୁଇଁ କଥା ଲାଗୁଛି। ଆଚ୍ଛା, ଶୁନ ତ। କାଁଟା? ଆମର ବାବୁ କହୁଛେ ଯେ 5 ବରଷ ପରେ ଭଲ ପୁଆ ପୁଇ ହେଇଥିଲେ। ଯେ, କାଁ ହେଲା? ଇବା 5 ବରଷ ଭିତରେ ତାକର ଟିକେ ନି ହେଇଥିବା କେଁ? ବେଲେ ହେଟା ବି ଦେଇ ଲାଗବା ନା? ଯେ ହେଟା ତାହାକେ ମାଗବ, ମତେ ଯେନ୍ଟା ଦେବ କହିଲା ଦେଇଦେଲି ଇହାଦେ। ଇ ଦେଇଥିଲା କି ନି ତମର ବହେନ କେ? ବେଲେ ଏଖେନ୍ ତମକେ ସେଟା ଦେଇ ଲାଗବା। ମତେ କେନ୍ତା ଲାଗବା? ମତେ ତ ନି କହି ହେଟା ଦେଇଦେବୁ କହିକିରି। ତମର ବହେନ ଯଦି ଆଇଥିତେ ବେଲେ ହେ ଜିନିଷଟା ଇ ତାକେ ଫିରେଇଥିତେ। ତମେ ଆଇଛ ବେଲେ ଏଖେନ୍ ତମକେ ଫିରେଇଲା। ଆର୍ ସେଟା କାହାକେ ଫିରେଇଲା ବା ଜାନିଛ? ମତେ। ସେଟା ଫେର୍ କେନ୍ତା? ମତେ ଫିରାବ ନା, ତମେ ତ ମୋର ବହେନ, ମୋର ବି ଇଟା ଭାଇ ଗୁଟେ। ହେଲେ ମତେ ଫିରାବ। ଏ ମାମୁ। ହଁ? ଇ ମାସର ପଇସା ହଁ। ମତେ ନୁହେଁ ଦେବୁ। ହଁ। କେନ୍ତା ବୋଲେ କହ? କେନ୍ତା? ଇ ତାକେ ମତେ ଦେଇଦେବୁ। ଏ ଭଞ୍ଜା, ତୁଇ ତାନୁ ଚୁମା ଖାଇବାର୍ ଲାଗି ଚାହୁଁଛୁ? ତୋର ଗାଲଟା ଛୋଟଟେ ପଡ଼ିଯିବା ଭଞ୍ଜା, ଇ ତାର ଚଣକେ ଦେ। ଚୁମା ମାଗୁଛେ ଭଞ୍ଜା। ଆଚ୍ଛା, ସଭେ ପଛ କର। ହଁ। ପଛ କର, ଭଞ୍ଜା ପଛ କର, ଇଦି ଦେଖମନି ଏକେ। ହଁ। ରେଡି? କାଁ ରେଡି? ଫୋନ କର ହେନ୍ତା ଥି ତମର ବହେନ କେ। ରହ, ମୁଇଁ ଫୋନ କରୁଛେଁ। ହଁ, ଫୋନ କର। ଏ ଧନ୍ଦା ଲଗେଇଛ ନା, ହେଁ? ଗୁଟା ଗୁଟା ପିଲାକେ ତମେ ଇଟା ଧୋକା ଦେବ। ଭଲ ପାଇବ ଜଣେ କେ, ଧୋକା ଦେବ ଜଣେ କେ। ନା ରେ। ଦେଖ ତ, ମତେ ଚୁମା ମାଗୁଛେ ଯେ। ମତେ ଚୁମା ଦେଲା ବା କହିଥିତୁ କି ନି, ମୁଇଁ ନି ଆଇଥିତି, ଜାନଲୁ? ତୁଇ ଆ ଏଖେନ୍, ତୋର ଘରେ ତାକେ ଚୁମା ଦେବୁ ଆ। ହଁ, ଜଲଦି ଆ। କାଁ କହିଲୁ? ମୁଇଁ ଚୁମା ଦେବି ତାକେ? Oh no! ନା ରେ, ତୋତେ ଲାଜ ସରମ ନି ନ? ତୋର ପରେ ବୟଫ୍ରେଣ୍ଡ ଥିଲା ରେ, ମତେ କମ ସେ କମ ଡେଢ଼ ସାତ କହିକିରି ହେଲେ ମାନତା। ଏନ୍ତା ପିଲା ଗୁଟେ ଭଲ ପାଇଥିଲୁ? ଏନ୍ତା କହିଥିଲେ, ଛି, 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 ମୁଇଁ କାହିଁ ଆଇଥିତି ଯେ। ତୁଇ ଆ ବେ, କେନ୍ତା କରବି? ଏଖେନ୍ ମତେ ଚୁମା ମାଗୁଛେ ଇ। ବୁଆ, କାଟି ଦେଲା କାଁଜେ? ଦିଅ, ଆଉ କେନ୍ତା କରବ ଗା? ଆସିଛ ତ ସାମାନ ଫିରେଇ ନା, ସାମାନ ତ ଫିରାବ। ଭଞ୍ଜା, ହଁ। ପହଞ୍ଚ କରି ଥରେ ପିଲେ। ହଁ, ହଁ। ଦିଅ, ଆଉ ଲେଟ୍ ନି କର, ସେଭିଂ ହେଇଛେ। ଦିଅ, ଜଲଦି ଦିଅ।